ଆଜି ମୋର୍ ମାମାର୍ ପିଲା ଆଉ ମୁଇଁ ଟ୍ରେଣ୍ଡିଂ ମୁଭି ସୈୟାରା ଦେଖବାର୍ ଚକ୍କରରେ 70 କିଲୋମିଟର ଟ୍ରାଭେଲ କରିକି ଭବାନୀପାଟଣା ପଲେଇ ଆସ୍ନୁ। ଫାର୍ଷ୍ଟ ତ ସକାଲ 9 ବଜେ ରେଡି ରୁଡା ହେଲି ଆଉ ବାହାରିଲି ଭବାନୀପାଟଣା ଯିବାର୍ ଲାଗି। ବାକି ମତେ ମା ମାଣିକେଶ୍ୱରୀ ବି ଦର୍ଶନ କରବାର୍ ଥିସି ବେଲେ ସକାଲୁ ଯିବାକେ ପଡସି। ଗାଡ଼ି ନେଇକରି ପଲେଇ ଆଇଲି ଆମର୍ ପଲମ ଛକ୍କେ ଆଉ ମାମାର୍ ପିଲାକେ ବି ରିସିଭ କରି କରି ପଲେଇ ଆଇଲୁ ଡାଇରେକ୍ଟ ଦୁଇ ଲୋକ୍ କେସିଙ୍ଗାକେ। ଆଉ ଫିର୍ କେସିଙ୍ଗା ଆସ୍ଲା ପରେ ମୋର୍ ମାମାର୍ ପିଲା ଘରୁ କିଛି ଖାଇକରି ନେଇ ଆସ୍ସି ବେଲେ କେସିଙ୍ଗାରେ ଟିଫିନ୍ ଟିକେ ଟିକେ କରିଦେସୁଁ ଆଉ ସୋଢା ଗୁଟେ ଗୁଟେ ପିଇକରି ଡାଇରେକ୍ଟ ପଲେଇ ଆସୁଁ ଭବାନୀପାଟଣାକେ। ଆଉ ଭବାନୀପାଟଣା ଆସ୍ଲା ପରେ ଟ୍ରାଫିକ୍ ନେ ଟିକେ ଅଟକିସୁଁ ଆଉ ଫାର୍ଷ୍ଟ ପଲେଇ ଆସୁଁ ମା ମାଣିକେଶ୍ୱରୀକେ ଦର୍ଶନ କରବାର୍ ଲାଗି। ଆଉ ଇନେ ପୂଜା କରବାର୍ ଧୂପକାଠି ଆଉ ଦୀପ କିଣସୁଁ ଆଉ ବାହାରେ ଏକା ସବୁ ଲୋକ୍ ପୂଜା କରୁଥିସନ୍ ବେଲେ ଆମେ ବାହାରେ ପୂଜା କରିଦେସୁଁ। ଆଉ ଫିର୍ କେନ୍ ଲୋକ୍ ବି ମନ୍ଦିର ଭିତରକେ ନେଇ ଯାଉଥାଇ ବେଲେ ବାହାରୁ ଏକା ପୂଜା ପୂଜି କରିଦେସୁଁ ଆଉ ପଲେଇ ଆସୁଁ ଡାଇରେକ୍ଟ ଭାଗୀରଥି ମଲ୍ଟିପ୍ଲେକ୍ସ। ଆଉ ଇନେ ଆସ୍ଲା ବାଦ ବାହାରେ ଯେତେ ଗରମି ଲାଗୁଥିଲା ଆଉ ଆମର୍ ମୁଭି ଟାଇମ୍ ବି ନେଇ ହେଇଥିଲେ ବେଲେ ସେନେ ମଲ୍ ଭିତରକେ ଆସୁଁ ଆର୍ ୱେଟ୍ କରସୁଁ। ଆଉ ଫିର୍ 2 ବଜେ ଯାସି ବେଲେ ଲୋକ୍ ମାନେ ବି ବହୁତ୍ ଟେ ଆସି ବସସନ୍। ଆଉ ଆମେ ହଲ୍କେ ସମସୁଁ ଆର୍ ମୁଭି ଦେଖବା ଷ୍ଟାର୍ଟ ବି କରସୁଁ। ଆଉ ଫିର୍ ମୁଭି ଦେଖି ସାରଲା ପରେ ମତେ ମୁଭି କେନ୍ତା ଲାଗଲା ପର୍ସନାଲି ବୋଇଲେ, ମୁଭି ତ ପୁରା ବହୁତ ଭଲ୍ ଅଛେ, ହେଲେ ମୁଭିର ସଙ୍ଗ ମାନେ ମତେ ପର୍ସନାଲି ଖୁବ୍ ଭଲ୍ ଲାଗଲା। ଆଉ ଯଦି ତମେ ମାନେ କେନ୍ ବି ମୁଭି ଦେଖବାର୍ ଲାଗି ପ୍ଲାନ୍ କରୁଛ ବୋଇଲେ, ଦେଖବାର୍ ଲାଗି ତମେ ବି ଆସ, ତମକୁ ବି ଭଲ୍ ଲାଗବା।